ହ୍ୟାଲୋ ହାଇ ନାନାମନ୍, ମୋର୍ ନାଁ ସୁଭାଷ, ନାନାମନ୍ ତୁମେ ଜାନି ରେବାସ୍। ନାନାମନ୍, ମୁଇଁ ଆଶା କଲିନି ତୁମେ ଭଲ୍ ରେବାସ୍। ନାନାମନ୍, ମୁଇଁ ମିଶା ଭଲ୍ ଅଛି ନାନାମନ୍। ଦେଖା ନାନାମନ୍, ଆଜି ତୁମର୍ ପାଇଁ ନୂଆ ଟପିକ୍ ଗୁଟେ ଆନଲି ଅଛି ନାନାମନ୍। ଦେଖା, ଆମର୍ ଲାଇଫ୍ ଷ୍ଟାଇଲ୍ ବିଷୟରେ, ଆମେ କେନ୍ତା କରି ଦୁନିଆତି ବଞ୍ଚବୁ, ସେ ବିଷୟରେ ମୁଇଁ ତୁମର୍ ପାଇଁ ନୂଆ ଟପିକ୍ ନେଇକରି ଆଇଲିଛେ ନାନା। ଦେଖା ନାନାମନ୍, ସୁଭାଷ ଟାଇଗର କୋରାପୁଟିଆ ୟୁଟ୍ୟୁବ୍ ଚ୍ୟାନେଲ୍କେ ତମେ ଦେଖବାସ୍ ନାନାମନ୍, ମୁଇଁ ଜାନଲିନି ନାନାମନ୍, ମକେ ସପୋର୍ଟ କରବାସ୍ ନାନାମନ୍, ମାତ୍ର ନାନାମନ୍ ସବସ୍କ୍ରାଇବ୍ କରବାର୍ ନାଇଁ। ନାନାମନ୍, ସବସ୍କ୍ରାଇବ୍ କରା ନାନାମନ୍ ଅଲପ୍। ଆମର୍ ସୁଭାଷ ଟାଇଗର କୋରାପୁଟିଆ ୟୁଟ୍ୟୁବ୍ ଚ୍ୟାନେଲ୍ ଲଗେ ନୂଆ ନୂଆ ଭିଡ଼ିଓ ଅପଲୋଡ଼ ହେଇସି ନାନାମନ୍, ତମେ ଶିଖବାରଟା ମିଶା ଆଇସି। ଆରି ଯେନ୍ତେ କି ଲଭ୍ ଷ୍ଟୋରି ଗୀତ୍ ଲଗତାମନ୍ ଆକ୍ସନ୍ ମନ୍ ଆଇସି, ଆରି ଯେନ୍ତେ କି ବ୍ଲଗ୍ସ ପରା ଏନ୍ତି ଜାଗାମନ୍ ଦେଖାଇବୁ, ଆରି ଯେନ୍ତେ କି ଆମର୍ ଶାୟରୀ ପାଇଁ ମିଶା ଆଇସି। ଏନ୍ତି ନାନାମନ୍ ସୁଭାଷ ଟାଇଗର କୋରାପୁଟିଆ ୟୁଟ୍ୟୁବ୍ ଚ୍ୟାନେଲ୍ ଲଗେ ନି କି ଭଲ୍ ଭଲ୍ ଭିଡ଼ିଓ ମାନେ ଅପଲୋଡ଼ ହେଇସି। ନାନାମନ୍, ତମେ ଆମର୍ ସୁଭାଷ ଟାଇଗର କୋରାପୁଟିଆ ୟୁଟ୍ୟୁବ୍ ଚ୍ୟାନେଲ୍କେ ତମେ ସବସ୍କ୍ରାଇବ୍ ଯଦି କଲା ନାଇଁ ବୋଲେ ସବସ୍କ୍ରାଇବ୍ କରିଦିଆସ୍, ସବସ୍କ୍ରାଇବ୍ କରି ଯୋ ଅଲ୍ ନୋଟିଫିକେସନ୍ ଲଗେ ନି କି ନାନାମନ୍ ଦବାଇ ଦିଆସ୍, ତେବେ ଏକା ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଲଗେ ଜଏନ୍ ହେଇପାରସା। ଦେଖା ନାନାମନ୍, ଆମେ ଏ ଦୁନିଆତି ନି କି ବଞ୍ଚବା ପାଇଁ ବୋଲେ ନି କି ନାନାମନ୍ ବହୁତ କଷ୍ଟ ହେଲା। ଆମେ ଏ ଦୁନିଆକେ ଛାଡ଼ି କରି ଯିବା ପାଇଁ ବୋଲେ ନାନାମନ୍ ବହୁତ ସହଜ। ନାନାମନ୍, ଆମେ ଦେଖା, ଏ ଦୁନିଆତି ବଞ୍ଚବା ପାଇଁ ବୋଲେ ନାନାମନ୍ ଦୁଇଟା ବାଟ ଅଛି ନାନାମନ୍। ସେ ବାଟ ଲଗେ ଆମେ ନିଜେ ଏକା ଆମେ ଚିହ୍ନବାକେ ପଡ଼୍ସି। କୁନ୍ ବାଟ ଲଗେ ଯିବୁ ବୋଲେ କୁନ୍ ରାସ୍ତା ଲଗେ ଯିବୁ, ସେନ୍ତି ଦୁଇଟା ରାସ୍ତା ଅଛି। ସେ ରାସ୍ତା ଆମେ ଯଦି ଛାଇଁବୁ, କୁନ୍ ରାସ୍ତାତି ଆମେ ଯିବୁ, ସେ ରାସ୍ତା ବିଷୟରେ ଯଦି ଆମେ ଜାଣବୁ ବୋଇଲେ ଆମେ ସୁଖ ଲଗେ ଆମେ ଯାଇପାରବୁ। ଦେଖା ନାନାମନ୍, ଗୋଟେ ରାସ୍ତା ହେଲା ଭଲ୍ ରାସ୍ତା, ଆର୍ ଗୋଟେ ନାନା ଖରାପ ରାସ୍ତା। ନାନାମନ୍, 100% ନାନାମନ୍, ଏନ୍ତି କିଛି 50% ଲୋକ୍ ଖରାପ ରାସ୍ତା ଲଗେ ମନ୍ ଯିବାଇ, ଆରି ବାକି ନାନାମନ୍ 100%ରୁ 90% ଏନ୍ତି ଲୋକମାନେ ଏନ୍ତି ଭଲ୍ ରାସ୍ତା ଲଗେ ମନ୍ ଯିବାଇ। ନାନାମନ୍, ସେଟା ନିଜର ଉପରେ ଡିପେଣ୍ଡ। ଦେଖା ନାନାମନ୍, ଆମେ ଯଦି ଭାବବା ଭଲ୍ ରାସ୍ତା ବାଟେ ଯିବୁ ବୋଲେ ନିଜକେ ଏକା ନିଜେ ମାନାବାକେ ପଡ଼୍ସି, ତେବେ ଏକା ଆମେ ଭଲ୍ ରାସ୍ତା ଲଗେ ଯିବୁ। ଆମେ କେନ୍ତା କରି ଭଲ୍ ରହିବୁ, ସେଟା ଆମେ ନିଜେ ଚିନ୍ତା କରିବାକୁ ପଡ଼୍ସି ନାନା। ଦେଖା ନାନାମନ୍, ଇ ଦୁନିଆ ଲଗେ ନି କି ଆମେ ଯେନ୍ତା କି ନାନାମନ୍, ଆମେ ସାନ୍ ଥାନୁ ବଡ଼ ହେଲୁ, ବାପା ମା ଆମକେ କେତେ କଷ୍ଟରେ ବଞ୍ଚାଇଲେ, କେତେ କଷ୍ଟ ଲଗେ ଆମକେ ବାଡ଼ାଇଲେ। ଆମେ ବାପା ମାକେ ସବୁଠୁ ଆମେ ସ୍ନେହ ଶ୍ରଦ୍ଧା ରଖୁ, ଆରି ବାପା ମାକେ ଆମେ ଯେତ୍କି ବେଲେ ଆମେ ବଡ଼ ହେବୁ, ସେତ୍କି ବେଲେକେ ଆମେ ତାଙ୍କ ମନକେ ଆମେ କେୟାର୍ ନେବୁ। ଦେଖା ନାନାମନ୍, ଆଜିକାଲି କଲି ଯୁଗେ କି ନାଇଁ ନାନାମନ୍, ଆଗର୍ ଦିନକେ ତ ଅଲଗା ରହିଲା ନାନାମନ୍, ଏବେ ନି କି ଗୋଟେ ଅଲଗା। ତୁମେ ଜାନି ରେବାସ୍, ଆଗର୍ ଦିନକେ ଲୋକମାନେ ପୁରା ସତ୍ କହୁଥିଲେ ନାନାମନ୍। ସବୁ ଲୋକ୍ ଏନ୍ତି ଲୋକ୍ ବଡ଼ ବଡ଼ ଲୋକକେ ଦେଖିଲେ, ଏନ୍ତି ବଡ଼ ବଡ଼ ଲୋକ୍ ଆଇଲେନି ବୋଲିକିନା ସେମାନେ ନି କି ଡରତେ ଲାଇ। ଦେଖା ନାନାମନ୍, ଆଜିକାଲି ଦୁନିଆତି ଦେଖା ବଡ଼ ବଡ଼ ଲୋକ୍ ହଉ କି ସାନ୍ ସାନ୍ ଲୋକ୍, ଦେଖା ସାନ୍ ସାନ୍ ପିଲାମନ୍ ମିଶା ବଡ଼ ବଡ଼ ଲୋକକେ ଦେଖିକରି ଡରବାର୍ ନାଇଁ। କାହିଁକିନା ବୋଲେ ନାନାମନ୍, ଇଟା ଗୋଟେ କଲି ଯୁଗ ହେଲା। କଲି ଯୁଗ ଲଗେ ନି କି ନାନାମନ୍, କାହାକେ ମାନାମନି ନାଇଁ, କାହାକେ ଏନ୍ତି ଚିହ୍ନାଚନି ନାଇଁ। ଏ ଦେଖା, ଚିହ୍ନାଚନି ମିଶା ନାଇଁ। ଦେଖା, ଆମେ ନିଜର୍ ଲୋକକେ ମିଶା ଲୋକମନ୍ କହେବାଇ ସେ କୋନ୍ କୋନ୍ ଲୋକ୍ ସେ ଆମେ ଜାନଲାର୍ ନାଇଁ ବୋଲି କହେବାଇ। ମାତ୍ର ଜାନି ରେବାଇ ନାନାମନ୍, ଏନ୍ତି ଇଟା ଗୋଟେ କଲି ଯୁଗ। ନାନାମନ୍, ଇ ଦୁନିଆତି ନି କି ଆମେ ଯେନ୍ତି କି ଦୁଇଟା ରାସ୍ତା ଅଛି, ଆମେ ଭଲ୍ ରାସ୍ତା ଗୋଟେ, ଖରାପ ରାସ୍ତା ଗୋଟେ। ସେ ଖରାପ ରାସ୍ତା ଲଗେ ଆମେ ଯିବାକେ ପଡ଼୍ସି, ଆରି ଭଲ୍ ରାସ୍ତା ଲଗେ ଯିବାକେ ପଡ଼୍ସି। ନାନାମନ୍, ଆମେ ଦୁଇଟା ରାସ୍ତା ଲଗେ ଇତି କଣ୍ଡେ ସେତି କଣ୍ଡେ ଗଲେ ଏକା ନାନାମନ୍, ଇ ଦୁନିଆତି ଆମେ ଭଲସେ ଆମେ ବଞ୍ଚିବାକେ ପଡ଼୍ସି। ଦେଖ ନାନାମନ୍, ଆଜିକାଲି ଯେ ସତ୍ କହେଲାନି, ସେ ନି କି ଖରାପ ହେଲାନି। ନାନାମନ୍, ଯେ ଭଲ୍ ଲୋକ୍ ତାକେ ଖରାପ ବୋଲଲାନି, ଆରେ ଯେ ଖରାପ ଲୋକକେ ସେ ଭଲ୍ ବୋଲଲାନି। ସେନ୍ତା ନାନାମନ୍, ଆଜିକାଲି ଦୁନିଆତି ନି କି ଆମେ ଯଦି ଅଧିକ ମିଶା ଧର୍ମ ରହିଲେ ମିଶା ନା ହେ, ଆରେ ଅଧିକ ମିଶା ଖରାପ ରହିଲେ ମିଶା ନା ହେ। ଦୁଇଟା ବାଟେ ମନେକର 100ରୁ ମନେକର ଖରାପ ରାସ୍ତା ଲଗେ 50% ଯିବାକେ ପଡ଼୍ସି, ଆରି ଭଲ୍ ରାସ୍ତା ଲଗେ 50% ଯିବାକେ ପଡ଼୍ସି। ସେନ୍ତି ନାନାମନ୍, ଆମେ ଯଦି ଯିମା ପାଇଁ ବୋଲେ ଆର୍ ଗୋଟେ କଥା, ଫାଷ୍ଟ ହେଲାନି ଦେଖା, ଫାଷ୍ଟ ହେଲାନି ଲାଇଫ୍ ପାର୍ଟନର୍। ନାନାମନ୍, ଆଗର୍ ଦିନକେ ନି କି ନାନାମନ୍, ଆମେ ଲାଇଫ୍ ପାର୍ଟନର୍ ଖୋଜୁଥିଲୁ, ଗୋଟେ ଟୋକିକେ ଦେଖବା ଫେର୍ ଜାତେଲୁ ବଡ଼ ଘାଏ, ଗଲେ ସରି ଲୋକମନ କହିତେଲାଇ, ଟୋକି ଯଦି ମନ୍ କରିଦେଲେ ସରି ନେଇ ଯାହା। ଦେଖା ନାନାମନ, ଆଗର୍ ଦିନର୍ କଥା ସେଟା। ଦେଖା ନାନାମନ, ଏବର୍ ଦିନର୍ କଥା କାଟା ନାନାମନ ଦେଖା। ଆଜିକାଲି କେନ୍ତା ହଉଛେ ନାନାମନ, ଯେତ୍କି ବେଲେ ଆମେ ଟୋକି ଦେଖା ପାଇଁ ଯିବୁ, ସେ ଟୋକି ଦେଖା ପାଇଁ ଆମେ ଗଲେ ସରି ନେଇକି ନାନା, ସେ ଟୋକିର୍ ବାପା ମା କହିଲେନି, ଆଗର୍ ଦିନର୍ ଲୋକ୍ ନେଇକି ମନ୍ ରହିଲେ ସରି ନେଇ ଯାହା ବୋଲତେଲାଇ। ଏବର୍ ଦିନକେ ନେଇ ନାନାମନ, ଆଗେ ନେଇକି ପିଲାର୍ ଲଗେ କେତେକ୍ ଧନ୍ ଆଛେ, ସେ ଧନ୍ ଦେଖି କରି ନେଇକି ନାନାମନ, ଧନ୍ ରହିଲେ ଏକା ନିଆ ବଲବା ଅଛି ନାନାମନ। କାହିଁକି ନାନାମନ, ଆମେ ଗରିବ୍ ଲୋକ୍ ନାନାମନ, ଆମେ କୁଲି ବୁତି କରି ଖାଇବା ଲୋକ୍ ନାନାମନ, ଆମେ ସକାଲ ପାଇଲେ କଡ଼କି ଟେଙ୍ଗା ଗଡ଼ ଧରି କରି କଡ଼ବା ଲୋକ୍। ଦେଖା ନାନାମନ, ଆମେ ନିଜେ ଏକା ନାନାମନ ଜାନା। ଆରେ ଦେଖା, ଆମେ ଯଦି ଗରିବ୍ ଲୋକ୍, ଗରିବ୍ ଲୋକକେ ଏକା ଆମେ କହୁଛୁ, ଆରେ ଆମେ ଯେତ୍କି ନାନାମନ ସାହୁକାର ଲୋକ୍ କହୁଥିଲେ ନା, ଆମକେ ଘୃଣା କରବାଇ, ହେଲା। ଘୃଣା କରବାଇ ବୋଲେ କାଏଟା କି ସେ ଆମେ ଗରିବ୍ ଲୋକ୍ ନେଇକି ସାହୁକାର ଘରେ ଗଲୁ ବୋଲେ ଟୋକି ପାଇଁ ଆମକେ କହିବାଇ ସେ ଗରିବ୍ ଲୋକ୍, ତାକେ ଗାଡ଼ି ନାଇଁ ଘୋଡ଼ା ନାଇଁ। ନାନାମନ, ସେନ୍ତି ଘରେ ତୁମେ ବିଲକୁଲ ଯାହା ନାଇଁ, ଲାଜ୍ ପାଇବାର ଅଛି ନାନାମନ। ଦେଖା, ତମେ ନେଇକି ଯାଇସା ବୋଲେ ଆମର୍ ପରା ନହେବା ଲୋକ୍ ଘରେ ଯାଇସା, ଆମେ ମିଶା ନହେବା ଲୋକ୍, ଆର୍ ସେମାନେ ମିଶା ନହେବା ଲୋକ୍, ସେନ୍ତି ଘରେ ଗଲେ ନାଇଁ ନାନାମନ, ସେମାନେ ଧନ୍ ନ ଦେଖତ୍ ନାନାମନ, ସେମାନେ ମନ୍ ଦେଖବାଇ। ନାନାମନ, ସେମାନେ ଭାବବାଇ କାଏଟା, ଗରିବ୍ ଲୋକକେ ଗରିବ୍ ଲୋକ୍ ଏକା ଦରକାର। ଦେଖା ନାନାମନ, କାହିଁକି ନି ବୋଲେ ଆଜିକାଲି ଲୋକ୍ କାଏଟା କି ନାନାମନ, ବେଶୀ ବୋଲେ ଧନ୍ ଦେଖଲାନି, ତାକେ ଗାଡ଼ି ଘୋଡ଼ା ରେଲେ ଏକା ଦେବୁ, ତାକେ ଜମି ବାଡ଼ି ରେଲେ ଏକା ଦେବୁ, ତାକେ ଖାଇବାକେ ମିଲବାର ନାଇଁ, ଆମେ ଆମ ଟୋକିକେ ଦେଇକରି ଆମେ ସେଠି ହଇରାଣ କରବୁ କି, ଏନ୍ତି ଭାବବାଇ ନାନାମନ, ଏନ୍ତି କଥା ଭାଇ। ଆରେ ଟୋକିକେ ଯଦି ପଚାରସୁ, ଆଇସୁ କି ନାଇଁ ବୋଲେ ପଚାରଲେ, ସେ କହିସି କାଟା, ବାପା ମାର୍ ଇଚ୍ଛା ହେଲେ ଆଇବି ବୋଲି କହିସି। ମାତ୍ର ନେଇକି ନାନାମନ, ସେନ୍ତି ଟୋକି ପଛେ ତୁମେ କେବେ ବେକାର ଟାଇମ୍ ୱେଷ୍ଟ କରା ନାଇଁ। ଦେଖା ନାନାମନ, ସେନ୍ତି ଟୋକି ପଛେ ତୁମେ ଟାଇମ୍ ବରବାଦ କରା ନାଇଁ, ତମେ ନିଜେ ଲାଇଫ୍କେ ନିଜେ ଦେଖା। ସେମାନେ ନେଇକି ନାନାମନ ତୁମେ କହିବାଇ ଯେ ଯଦି ଏନ୍ତି ସେନ୍ତି ବୋଲେ ଗରିବ୍ ଲୋକକେ ନ ଦେଉ, ଏନ୍ତି ସେନ୍ତି ଘର ଟୋକିକେ ତମେ କେବେ ମିଶା ତୁମେ ଜବରଦସ୍ତ ନେବା ପାଇଁ ଚେଷ୍ଟା କରା ନାଇଁ। ପଛେ ନେଇକି ନାନାମନ ତୁମକେ ବହୁତ କଥା କହିବାଇ, ବହୁତ କଥା କହିବାଇ ନାନାମନ, ଗରିବ୍ ଲୋକକେ ଇଟା ଘେନି ଦେ, ଏଟା ଘେନି ଦେ ନାନାମନ, ଆମକେ ତ କିଛି ନାଇଁ। ସେନ୍ତି ନାନାମନ ତମେ ଗରିବ୍ ଲୋକକେ, ଲୋକ୍ ପାଇଁ ଗରିବ୍ ଲୋକ୍ ଏକା ଦରକାର। ସେଟା ପାଇଁ ନାନାମନ ଆମେ ସବୁ ଲୋକ୍ ମିଶି ବିଡ଼ି କରି ରହିଲେ ଏକା ନିକ। ସେମାନେ ନାନାମନ ଧନ୍ ଦେଖବାଇ ନାନାମନ, ଆଜିକାଲି ଲୋକ୍ ନେଇକି ଧନ୍ ଦେଖବାଇ। ତାକେ ଧନ୍ ରହିଲେ ଏକା ଆମେ ଦେବୁ, ନହେଲେ ନାଇଁ ବୋଲି କହିବାଇ। ସେଟା ପାଇଁ ନାନାମନ ତମେ ନେଇକି ଭଲ୍ ଝିଅ ଗୋଟେ ଦେଖା, ତୁମର ଲାଇଫ୍ ପାଇଁ ଭଲ୍, ତୁମର କଥା ମାନତେ ରେସି, ତମକେ କେୟାର ନେତେ ରେସି, ତମେ ନିଜର ଭାଇ ଭଉଣୀ ପରା ଯେନ୍ତା କି ତମେ କଥା ମାନାମୁନି ହେବାର୍, ତୁମର ବାପା ମାକେ ସେ ଯଦି ଭଲ୍ ପାଇତେ ରେସି, ସେନ୍ତି ଟୋକିକେ ନେଇକି ତମେ ଖୋଜା, ଲାଇଫ୍ ଲଗେ ଯଦି ସୁଖେ ଯଦି ବଞ୍ଚବା ପାଇଁ ଚାହେଁବାର୍ ବୋଲେ ନାନାମନ। ଆରି ଯେନ୍ତି କି ଆଟିଟ୍ୟୁଡ୍ ଟୋକି ମନକେ କେବେ ଲାଗା ନାଇଁ। ଆରି ଗରିବ୍ ପିଲାକେ ସାହୁକାର ପିଲା ଟୋକି ରହି ନ ଜାନେ, ସେ ଭଲ୍ ଭଲ୍ ଖାଦି ଖାଇବାଟା ଆମର୍ ପରା ତେତଲି ଜଲ୍, ଆମର୍ ପରା ସକାଲ ପାଇଲେ ଟାଙ୍ଗିଆ ଦର, କଡ଼କି ଦର, ସେନ୍ତିଟା ଆମର୍ ଘରେ ମାନେ କାପ ନ ଦେ ନାନାମନ। ଏତ୍କି ନାନାମନ କହେବି, ବର୍ଷା ହଉଛେ, ସେଟା ପାଇଁ ନାନାମନ ମୁଇଁ ଟିକେ ଭିଡ଼ିଓ ବନ୍ଦ କରବି। ଆର୍ ଗୋଟେ ଭିଡ଼ିଓକେ ତୁମକେ ସବୁ ଡିଟେଲ୍ସ କହିଦେବି, କେନ୍ତି କରି ବଞ୍ଚବାର୍, କେନ୍ତି କରି କେନ୍ତା ଝିଅକେ ଆଣବାର୍, କେନ୍ତା କରି ଆଣବାର୍, କେନ୍ତି ତାଙ୍କର୍ ହାଲଚାଲ୍ ଜାଣବାର୍, ସବୁ ବିଷୟରେ ତୁମକେ କହିବି ନାନାମନ। ଆମର୍ ଏ କଲିଯୁଗ ଲଗେ ନାନାମନ ନିଜେ ସତର୍କ ନ ରହିଲେ ସରେ ନ ହେ। ନାନାମନ, ଆମେ ବକା ରହିଲେ ଦୁନିଆ ବକା ହେସି କି ନାଇଁ? ଦୁନିଆ ଚାଲାକ୍ ହେଉଛେ ବୋଲେ ଆମେ ଚାଲାକ୍ ହେବାକେ ପଡ଼ୁଛି ନାନାମନ। ନାନାମନ, ଏତ୍କି ରହିଲି, ସବକେ ଜୁହାର, ଜୟ ଜଗନ୍ନାଥ।